ହାଏ ହ୍ୟାଲୋ, ମୁଇଁ ପି ଚନ୍ଦ୍ର, ଓଡ଼ିଶା ଭାଇବ୍‌ରୁ। ମୋର୍ ଗୁରୁଜନ, ମୋର୍ ବଡ଼ ଭାଇ ମାନକୁ ମୋର୍ ଜୁହାର, ସାନ ମାନକୁ ମୋର୍ ସ୍ନେହ। ଫିର୍ ଗୁଟେ ନୂଆ ଭିଡିଓ ଥି ଦେଖମା। ଆଜକା ଲୋକ ମହୋତ୍ସବର ପ୍ରିପାରେସନ୍ ଚାଲିଛେ। ଆଜିକା ହଉଛେ 15 ତାରିଖ, ଯେନ୍ଟା କି ଗୁରୁବାର। ଇ ଗୁରୁବାର ଦିନେ ଇ ସବୁ କିଛି ପ୍ରିପାରେସନ୍, ଗୁରୁବାର ଦିନ ତ ନାଇଁ, 15 ତାରିଖ, ଆଜି 15 ତାରିଖ କେ ଏତେ ପ୍ରିପାରେସନ୍ ଚାଲିଛେ। 19 ତାରିଖ କେ ପ୍ରିପାରେସନ୍ ସରି ଯାଇକିନା ପ୍ରୋଗ୍ରାମ ଆରମ୍ଭ ହବାର ଅଛେ। ତ ଭିଡିଓ ଦେଖିନା କାଣା ଲାଗୁଛେ ଯେ ସମସ୍ତଙ୍କ ଭାବନାରେ ଯେ 19 ତାରିଖ କେ ସରି ଯାଇଥିବା କାଁ ସବୁ ବୋଲିକିନା। ତ ହେଟା ତ ପଛେକା ଦେଖମା, ଲାଷ୍ଟ ଭିଡିଓରେ ଦେଖମା। କିନ୍ତୁ ଫିଲହାଲ ଦେଖୁନ୍ କେନ୍ତା ବହୁତ ସୁନ୍ଦର ସୁନ୍ଦର ଆର୍ଟ ମାନେ, ଚିତ୍ର ମାନେ ଦେଖ। ଇଟା ଆମର ରଜା ଘର ଶୈଳେଶ୍ଵରୀ ପ୍ୟାଲେସ୍। ଦେଖ, ଇଟା ଆମର ଶୈଳେଶ୍ଵରୀ ପ୍ୟାଲେସ୍, ତାର ସାଇଡ୍ ରେ ଅଛି ଆମର ରାମ ମନ୍ଦିର କିମ୍ବା ଶିବ ମନ୍ଦିର ହେଇପାରେ, ଯେନ୍ଟା କି ଶୈଳେଶ୍ଵରୀ ପ୍ୟାଲେସ୍ ଭିତରେ ଅଛେ। ବହୁତ ବଢ଼ିଆ ବଢ଼ିଆ ମେହନତ କରିକିନା କାମ ଚାଲିଛେ, କାନ୍ଥି ଖାଲି ଅଛେ, ଚାଲିଛେ କାମ। ତ ଆଜିକା ହେଇଛେ 15 ତାରିଖ, 15 ତାରିଖ, 16, 17, 18, 19 ସରିଯାଇଥିବା ଲାଗୁଛେ। ମତେ ତ ନାଇଁ ଲାଗ ପାରବାର୍, ମତେ ତ ଲାଗୁଛେ ନାଇଁ ସରିଥିବା କାମ ବୋଲି। କିନ୍ତୁ ଦେଖମା, ଚାଲ ଭିଡିଓ ତେ ଥିମା, ସବୁଦିନ ଆସମା, ରିଭ୍ୟୁ କର୍ମା। ତ ଆଜିକା 15 ତାରିଖ ହେଲା, 15 ତାରିଖର ଇଟା ଭିଜୁଆଲ ହେ। ତ ମୁଇଁ ସବୁ ଟିକିନିଖି କରି ଦେଖେଇ ଦଉଛେଁ 15 ତାରିଖର ଭିଜୁଆଲ। ବହୁତ ସୁନ୍ଦର ସୁନ୍ଦର ଚିତ୍ର କରୁଛନ୍। ଏଇଟା ଆମର ବୌଦ୍ଧ ସାଇଡ୍ ରୁ ଆସିଛନ୍, ଆରେ ବୌଦ୍ଧ ସାଇଡ୍ ରୁ ଆଇଛନ୍। ଦେଖୁନ୍, କିଛି କାମ ମାନେ ନୁହେଁ ସରେ, ତାହେଲେ ଖାଲି ଡ୍ରଇଂ ର କାମ ଚାଲିଛେ କାନ୍ଥିରେ, ବାକି ଆଉ କିଛି କାମ ନାଇଁ ହେଇ। କେନ୍ତା ସରବା ତ ମୁଇଁ ତ ବୁଝି ନାଇଁ ପାରବାର୍, କିନ୍ତୁ ଲାଷ୍ଟ ରେ ଯାଦୁ ହିଁ ହେବା ବୋଧେ ଲାଗୁଛେ ମତେ। ଦେଖ, ଦିନ ରାତ ଲାଗିକିନା ରାତି ବେଲା ବି ମୁଇଁ ଆସଲି ଇଟା, ରାତି ବେଲା ବି ଦେଖଲି ସବୁଆଡ଼େ କାମ ଚାଲିଛେ। କେନ୍ ସ୍ପିଡ୍ ରେ କାମ ଚାଲିଛେ, କେନ୍ ହିସାବରେ କାମ ଚାଲିଛେ, ସବୁ ମୁଇଁ ଦେଖବାର୍ ଲାଗି ଆସୁଥିଲି। ତ ଆକ୍ଚୁଆଲିରେ କାମ ତ ବହୁତ ଜୋରସୋର ଚାଲୁଥିଲା, ଦିନ ରାତ ଏକ କରିକିନା ଚାଲୁଥିଲା। ଦେଖ, ବହୁତ ସୁନ୍ଦର ଚାଲିଛେ ଦେଖୁନ୍ କାମ ମାନେ। ଏଟା ଆମର ନେକ୍ସଟ ଡେ ର ଏ, ଏଟା ନେକ୍ସଟ ଡେ, ଏଟା ଆମର ହେଇଗଲା 16 ତାରିଖର ଭିଜୁଆଲ ଏ। ଦେଖ, 16 ତାରିଖ କେ ଏତ୍କି କାମ ସରିଛେ। 16 ତାରିଖ କେ ଏତ୍କି କାମ ହେଇଛେ, ଚାଲିଛେ। ମୁଇଁ ଏଟା ସକାଲ 10-11 ବଜେର ଭିଡିଓ ଏ। ଦେଖ, କେନ୍ ହିସାବରେ କାମ ଚାଲିଛେ। ସବୁ ଷ୍ଟଲ୍ ମାନେ ରେଡି ହେବାର୍ କେ ଯାଉଛେ, ବୁଝିଲେ? ଦେଖୁନ୍, ସବୁ ଷ୍ଟଲ୍ ରେଡି ହେବାର୍ କେ ଯାଉଛେ। ଲେବର ଭାଇ ମାନେ, ଦାଦା ମାନେ କେତେ ମେହନତ କରୁଛନ୍। ତ ସମସ୍ତଙ୍କର ଯୋଗଦାନ ବହୁତ ଇମ୍ପୋର୍ଟାଣ୍ଟ ହେ। ଏମାନଙ୍କର ଲାଗି ହିଁ ଆଜିକା ଏତ୍କି ଜଲଦି ହେବାର୍ କେ ଯାଉଛେ। ବହୁତ ଇମ୍ପୋର୍ଟାଣ୍ଟ ଏମାନଙ୍କର କାମ। ଏମାନେ ଯଦି ନାଇଁ ଲାଗତେ, ଏତ୍କି ଡେଡିକେସନ ରେ କାମ ନାଇଁ କରତେ ବୋଇଲେ ମେ ବି ଏଟା ସମ୍ଭବ ନାଇଁ ହେଇପାରତା। ଦେଖ ଏଇ ଭାଇ, ଏଟା ଆମର ମଣ୍ଡପ ସାମନାରେ ଏଟା ଟେଣ୍ଟ ଗଡ଼ା ହେବା। ବହୁତ ବଢ଼ିଆ କରାହେଇଛେ ଏଥରକ, ବହୁତ ବହୁତ ବଢ଼ିଆ। ହାତୀମାନକୁ ତ ଡ୍ରଇଂ ଦେଖିନା ଖୁସ୍ ଲାଗିଯିବା, ଯେନ୍ ହିସାବରେ ହେଇଛେ ଯେ। ଏଟା ରାତିରେ ମୁଇଁ ଫେର୍ ଆସଲି ଦେଖବାର୍ ଲାଗି କେତେ ଦୂର କାମ ଗଲାନ ବୋଲିକିନା। ବହୁତ ସ୍ପିଡ କାମ ଚାଲୁଛେ। ପୁରା ରେଡି ହେଇଗଲାନ। କି କହି ନାଇଁ ପାରେ ଯେ 2 ଦିନ 4 ଦିନ ଭିତରେ କାମ ହେଇଯିବା ବୋଲିକିନା, ଫିର ବି ଏତେ ଜଲଦି କାମ। ରାତିରେ ଦାଦା ମାନେ, ଭାଇ ମାନେ ଡ୍ରଇଂ କରୁଛନ୍। ଏଟା ଫେର୍ ତାର ନେକ୍ସଟ ଡେ। 17 ତାରିଖ। ଏଟା 17 ତାରିଖର ଭିଜୁଆଲ ହେ। ମୁଇଁ ଡେ ବାଇ ଡେ କରିଥିଲି ଭିଡିଓ। ଏଟା 17 ତାରିଖର ହେ। ମା ପାଟଣେଶ୍ୱରୀ ମନ୍ଦିର, 64 ଯୁଗିନୀ। ଦେଖ ଭିଡିଓ। ତ 17 ତାରିଖ ହେଲାନ, 18, 19, 2 ଦିନ ଥି କାଣା କାମ ଫିନିଶ ଯିବା ଲାଗୁଛେ। ମାତ୍ର 2 ଦିନ ରହେଲା। ମୁଇଁ 17 ତାରିଖର, ଫେର୍ ଇଟା 18 ତାରିଖ। 18, ଲିଚୁ ଲାଗିଛେ ସବୁ। 18 ତାରିଖର କାମ ଇଟା। ଦେଖୁନ୍, ଯାଦୁ ହଉଛେ ପୁରା କହିଲି। 18 ତାରିଖର ଭିଜୁଆଲ। ଦେଖୁନ୍, ପୁରା ଯାଦୁ, ଟୋଟାଲି ପୁରା ଯାଦୁ। ଦେଖୁନ୍, 19 ତାରିଖ ତ ଦେଖବେ ଆଗକେ ଭିଡିଓ ଥି, ମାନେ ବିଲିଭ କରି ନାଇଁ ପାରନ୍ ଯେ ଏଟା 19 ତାରିଖର ପ୍ରିପାରେସନ୍ ହେଇଛେ ଆଉ ଏଟା ହେଇଛେ, ମାନେ ଶକ୍ ହେଇଯିବେ 19 ତାରିଖ। ଦେଖୁନ୍, ଏଟା 18 ତାରିଖର। କାମ ଦିଶୁଛେ, ସରିଗଲା ଭଳିଆ ଲାଗୁଛେ। କେନ୍ ରେଞ୍ଜରେ କାମ ନାଇଁ କରି, କେନ୍ ରେଞ୍ଜରେ କାମ ଫିନିଶ ନାଇଁ କରାହେଇ ଆଉ ପୁରା କ୍ଲିୟରଲି କାମ କରି ସରୁଛେ ସବୁ। ଇ ଦାଦା ଭାଇ ମାନଙ୍କର ଯୋଗଦାନ ହେ, ଯେନ୍ ଲେବର ଭାଇ ମାନଙ୍କର, ମାନେ ବହୁତ ମେହନତ କରିଛନ୍, ବହୁତ ମେହନତ କରିଛନ୍। ଆମେ ତ ତାରିଫ ବହୁତ ଲୋକକେ କରସୁଁ, କିନ୍ତୁ ତାଙ୍କୁ ତାରିଫ ନାଇଁ କରିପାରୁ, ଯେ କି ଆକ୍ଚୁଆଲ ତାରିଫର କାବିଲ ଥିସନ୍। ଆଜିକା ଫାଇନାଲି 19 ତାରିଖର ଦେଖୁନ୍, ମେନ୍ ଗେଟ୍ ଦେଖୁନ୍, ଏଟା ହେଲା 19 ତାରିଖ, ଆଜି ସକାଲଟା। ଟୋଟାଲ ପୁରା ଯାଦୁ ହେଇଗଲା, ଯେନ୍ଟା କହେସନ୍ ନାଇଁ କେଁ। ଦେଖୁନ୍, ବିଲିଭ ବି କରବାର ମୁସ୍କିଲ ହେ, ବଟ୍ ଓକେ, ରେଡି ହେଇଗଲା ସବୁ। ତ କେନ୍ ରେଞ୍ଜରେ କାମ ନାଇଁ ହେଇ, କେନ୍ତା ଫିନିଶ ନାଇଁ କରାଯାଇ ଦେଖୁନ୍। ତ ସେହି ଲେବର ଭାଇ ମାନଙ୍କୁ ମୁଇଁ ଗୋଟେ thanks କହେମି ଯେ ଏତେ ମେହନତ ଦିନ ରାତ ଲଗେଇକିନା କାମ କରିଥିଲେ ଆଉ ଇ ଫିନିସିଂ ଟଚ୍ ଦେଇଥିଲେ। ତ ଧନ୍ୟବାଦ। ଆସୁନ୍ ପ୍ରୋଗ୍ରାମ ଦେଖି, ଲୋକ ମହୋତ୍ସବ ବଲାଙ୍ଗୀରରେ ଆମର୍ କୋଶଲ କଲା ମଣ୍ଡଳ ପଡ଼ିଆରେ ହଉଛେ। ଆଜି 19 ତାରିଖ ନୁ ଷ୍ଟାର୍ଟ ଅଛେ। ମୁଇଁ ଲାଷ୍ଟରେ ପ୍ରୋଗ୍ରାମର ଚାର୍ଟ ଦେଇଛେଁ, ଦେଖିଦେବେ ଚାର୍ଟକେ। ଚାର୍ଟକେ ଦେଖିନା ସେ ହିସାବରେ ଆସୁନ୍, ବୁଝିଲେ କି ନାଇଁ? ଆଉ ଏନ୍ଜୟ କରୁନ୍। ବର୍ଷକ ଥରେ ହଉଛେ, ମିସ୍ ନାଇଁ କରୁନ୍। 19ରୁ 23 ତକ୍ ହଉଛେ, ଆସୁନ୍ ଦେଖିକିନା ଯାଉନ୍। ଚାର୍ଟ ଦିଆଗଲା, ଚାର୍ଟକେ ଫଲୋ କରିକିନା ଦେଖିକିନା ଆସୁନ୍। ଫିର୍ ଭେଟମା ନେକ୍ସଟ ଭିଡିଓରେ। Thank you. Video ଯଦି ଭଲ୍ ଲାଗୁଛେ, କମେଣ୍ଟ ନିଶ୍ଚୟ କରବେ।